ଟୁକୁନ! କାଁ ହେଲା ବିଲା? ତୋର ବୁହା କଲୁ ରେ ବେଟା। କାଁ ହେଲା ଯେ? ବୁଢା ଡଙ୍ଗର ପୂଜାର ଖିରି ଖାଇକରି ଚିରି ଦେଲୁ ରେ ବେଟା, ପରଛା ବଗାବ କରିଦେଲୁ, ପୋଲ ପଡିଗଲା। କାଣା ପୋଲ ପଡିଗଲା? ତୋର ବୁଆ ବେଟା, ତଲକେ ଡୁଙ୍ଗ। ଓହୋ। ପରଛା ଗଲିଗଲା ରେ ବେଟା। କେନ୍ତା କରମା? ଚୁଟି ଦେ। ଚୁଟିବାକେ ପଡବା। ହଁ। ତୋର ବୁହା କଲୁ ରେ ପୁଅ। କାଁ ହେଲା ଯେ? ଆର୍ କାଠେ ପକେଇଦେଲୁ। ବଏଲେ? ଲଟକି ଗଲା ରେ ବେଟା। କେନ୍ତା କରମା? କେନ୍ତା କରମା ବଲସୁ ରେ ପୁଅ? ହଁ। ତାର ମ୍ୟାଡମ ସାଇଜ କର। ମ୍ୟାଡମ? ତତେ ମ୍ୟାଡମ ବଲି ରେ ପୁଅ। କାଁ ବୋଲୁ ସେ? ମିଡିୟମ ସାଇଜ ବଲି ରେ ବେଟା। ହେନ୍ତା ନାଇଁ ବୋଲତ, ମୁଇଁ ମ୍ୟାଡମ ବୋଇଲା। ଆତ ଯାତ ଯେନ୍ତା। ତୋର ବୁହାର ଦିନର ପାର ପକଉଛୁ ରେ ପୁଅ। କାଁ ହେଲା ଯେ? ସବୁ ସେମିଲିଆ ପଡିଗଲା। ବଏଲେ? ଆରେ ଗୁଟେ ବଜାଲ ଘିଚା ଟନା। ହଁ। ଗୁଟେ ବଜାଲ ଟେଢା ଦୁନା। ହଁ। ଆମର ଗୌର ଲୋକର ଅସଲ ପାରକେ ଦେଲୁ ରେ ବୁଆ ଛାଡ଼ି। ଆରେ ଅସଲ ପାର ବଏଲେ? ତତେ ପାର ବଲି ରେ ପୁଅ। କାଣା ସେ ବଏଲୁ? ପିଟସନି ଗାଁ ଲୋକ ଦେ, କାଁ ହଉଛୁ ଯେ? ପାର ବଏଲୁ କାଁ ଯେ? ପାର ବଏଲି। ହଁ। ଆମର ଗୌର ଲୋକର ପାର ବଏଲି। ଓହୋ, ପାର ବଏଲୁ କାଁ? ହଁ, ହଁ। ବଏଲେ? କେନ୍ ସମୟଟା ବୁଲଛ? କେନ୍ ଟାଇମରଟା? ଆରେ ବାବୁ, ମୁଇଁ ଯେତେବେଲକେ ମ୍ୟାରେଜ ହେଲି। ମ୍ୟାରେଜ ବଏଲେ? ଶାଦି ହେଲି ରେ ବେଟା। ଶାଦି ବଏଲେ? ହିନ୍ଦୀ, ଇଂଲିଶ, ଉଡ଼ିଆ ବିହା ପିଚିଆଟା ବଏଲା। ଓହୋ, ଇ ହିନ୍ଦୀ, ଇଂଲିଶ, ଉଡ଼ିଆ। ଉଡ଼ିଆ ବଏଲା। ଠିକ୍ ଅଛେ, କେନ୍ ଟାଇମରଟା ଇଟା ବଏଲ? କେନ୍ ଟାଇମରଟା ବୁଲଛ? ହଏ, ହଏ। ଆରେ ବାବୁ, ଯେତେବେଲକେ ମୁଇଁ ବରାତି ଗଲି ମୋର୍ ଶ୍ୱଶୁର ଘରକେ। ହଁ, ହଁ। ସେ ସମିଆର କଥା ଇଟା। ହଁ। କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? ଆରେ ବାବୁ, ଜେନେରେଟର ବାଜୁଥାଏ। ଓଏ ବେଟା। ଶଲା ଜେନେରେଟର ବାଜୁଥାଏ ବୋଲସି। ଆର୍ ବେଣ୍ଡ ପାର୍ଟି ନାଚୁଥାଏ। ହଁ। ବେଣ୍ଡ ପାର୍ଟି ନି, ଇଟା ନାଚୁଥାଏ। ହଁ, ବେଣ୍ଡ ପାର୍ଟି ନାଚୁଥିଲା। ଜେନେରେଟର ନି ବାଜେ ବୋଲଛୁ। ହଁ, ଜେନେରେଟର କେନ୍ତାରେ ବାଜବା? କେନ୍ତା କରି ବାଜବା? କେନ୍ତାରେ ବାଜବା? ଯଦି ଇନ ଲାଇନ ପଲେଇ ଯିବା, ହେ ଆଜ୍ଞା ମାନେ ଜେନେରେଟର ଯେନ୍ ଆନିଛ, ଯାଇକରି ହ୍ୟାଣ୍ଡେଲ କୁଚି ଦେବୁ। ହଁ। କିନ୍ଦ୍ରାବୁ, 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 କିନ୍ଦ୍ରାବୁ। ହଁ। ଯେତେବେଲକେ ଭକ୍, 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 ଗୁଡ୍, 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 ହେଟା ନି ବାଜେ ରେ ବେଟା। ହଁ, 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 ହଁ। ଆର୍ ବେଣ୍ଡ ପାର୍ଟି ଯେନ୍ ନି ନାଚେ। ହଁ, ହଁ, ହଁ। ସେ ସମିଆରେ ମତେ ଅପରେସନ କରିଥିଲେ ରେ ବେଟା। କାଣା କରିଥିଲେ? କାର ଗାଡ଼ିରେ ବସେଇକରି ମତେ ଅପରେସନ କରିଥିଲେ। କେତେଟା ଷ୍ଟିଚ୍ କରିଥିଲେ? ଛୁଆଲି ହେଲି ଯେ ଷ୍ଟିଚ୍ କା ବାଗେ। ଅପରେସନ କଲେ ପରେ? ଆରେ ବେଟା, ଅପରେସନ ନି। ପ୍ରସେସନ ବୋଲବୁ, ପ୍ରସେସନ ବୋଲବୁ। ଓ, ପ୍ରସେସନ ବୋଲସନ୍। ହଁ, ହଁ। ସେ ସମିଆରେ ବାଇଥିଲା ଅବଧାନେ। କେନ୍ତା ବାଇଥିଲା? ଆରେ ବିଡ଼ି ପିଇବୁ ଚୁମି ଚୁମି, ପାନ ଖାଇବୁ କଲେ। ହଁ। ବିଡ଼ି ପିଇବୁ ଚୁମି ଚୁମି, ପାନ ଖାଇବୁ କଲେ। ହଁ। ଯେତେ ବାଇନା କା ବାଇଲା କା କରବୁ ଢୁଲିଆ, ଆମର ଗୌର ଲୁକର ବାଇନାର ତଲେ ବାଇଲା। ଆରେ ଗୌର ଲୁକର ବାଜନା ବୋଲେ ନାଇଁ ହେଇପାରେ। କେନ୍ତା ବାଜିଥିଲା? ଓ, କେନ୍ ପୋଜିସନରେ ବାଜିଥିଲା? ହଁ। ଆରେ ଗିଲ ଗିଲା ଗିଲା ଗିଲ ଗିଲା, ଆରେ ବୁକା ପୁଜି ଦେଲା ମୁଡ ଗଲା। ହଁ। ଏ ଗିଲ ଗିଲା ଗିଲା ଗିଲ ଗିଲା। ଏ ବୁକା ପୁଜି ଦେଲେ। ମତେ କାଁ ସେଟା? 100 ରେ ବେଟା। ତାପରେ ସେ ଇଟା ତୋରଟା ବାଜବା। ଇଟା ମୋରଟା ବାଜବା। ତୋର ମାଷ୍ଟରଟା କାଁ ବୋଲବା, ତାର ମୁହୁରି ଜାନିଛୁ? କେଶବ ମାଷ୍ଟରଟା। ଆରେ ସତେ ଗୌର ମିଛରେ ବାଡ଼ି ବଏଲା ହୁଁ, ହୁଁ। ହଁ। ଯେ କାଁ କରବୁ, ଛୁଆ ଚୋର ବାଗର ଦିଶୁଛି। କିଏ? ଏଟା। ନାଇଁ, ଆଜ୍ ବିଚରା ଭଲ୍ ଅଛେ। ଠିକ୍ ଅଛେ ତ। ହଁ, ହଁ। All right, very good. Thank you, ଭାଇନା, ବଚି ମାରବାର୍ କେ ପଡ଼ବାରେ ମୋର କନିଆର ପିଲା। ଓଏ। ଭଲା କନିଆର ପିଲା ବୋଲଛୁ? କାକେ କନିଆର ପିଲା ବୋଇଲି? କନିଆ ବୋଇଲୁ। କେଭେ ବି ନାଇଁ ସେ। କେନ୍ତା? କେଭେ ନାଇଁ। କନିଆର ପିଲା ବୋଇଲୁ। କନିଆର ପିଲା ନି ବୋଲି ତମକେ। ହଁ। ଆମର ଗୌର ଲୁକର ବାଦ୍ୟଟେ ଯେନ୍ ଦିଅ ବୋଇଲି। ହଁ। ମତେ ଭଲ୍ ଲାଗଲା ହୋ। ବୋଇଲେ? ହେଥିର୍ ଲାଗି ଦୋସ୍ତି ରଖ, ହାତ ମିଲ ରେ, ମୋର କନିଆ ପିଲା ବୋଇଲି। ଓହୋ, ମୁଇଁ ଯେ କନିଆର ପିଲା। ତମକେ କନିଆର ପିଲା କେନ୍ତା କରି ବଲମି ହୋ? ହଁ, ହଁ, ହଁ। ତମର ଧର୍ମେ ମୁଠେ ମିଲୁଛେ, ବଏଲର ଶିକାର ଟିକେ ବି ମିଲୁଛେ। ହଁ, ହଁ, ହଁ। ହେଥିର୍ ଲାଗି ନିକେ ବନେ ଅଛେ ରେ ମୋର କନିଆ ପିଲା ବୋଇଲି। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ଅବଧାନେ। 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 ତମେ କାହିଁ ବାହାରିଲ? ଆରେ ଛିନଛାନ। ଛିନଛାନ ବୋଇଲେ? ଗଦବଦ। ଗଦବଦ ବୋଇଲେ? ଲଦବଦ। ଲଦବଦ ବୋଇଲେ? ଏ କପଡ଼ା କଥା। ହେନ୍ତା ନି ସେ। ଏ ରାତି ଗଗଷ୍ଟା ରୋଜା ରାଧାର ମନ୍ଦିର କେ ପଶୁଛେ। ଓହୋ, ରାଧାର ମନ୍ଦିର କେ ଯାଉଛ? ପଶୁଛେ। ବୋଇଲେ ତମର କି ଜାତି? ଆମର ଦେବା ଛାତି। ତମର ଗୋତ୍ର? ଫଲସା ପତ୍ର। ତମର ମଠ? ଗାଇ ଗୋଠ। ତମେ କାଁ ଲୋକ? ଦି ଗୁଡ଼ିଆ ମାନେ ଲୋକ। ଏ ବେଟା। କେଡ଼େ ତୋର ଦେଖାସି। କାଁ ବଗର୍ତ୍ତିଆ ବୋଲୁଛେ? ହେନ୍ତା ନି ବୋଲ ତୋର ବେଟା। ହଁ, ହଁ। HMT। HMT ବୋଇଲେ? 100 ମାଇନସ୍ 20। 20 ବୋଇଲେ? Is equal to 80. 80 ଫେଟି କାଣା ଏଟା କରୁଛୁ? ବୁଝି ନି ପାରଲୁ? ନାଇଁ ତ। କେତେ ପଢ଼ିଛୁ? 300। 300? 300। ବେଲେ ତାଲବେ ଶ, ମୂର୍ଦ୍ଧନି ଶ, ଦନ୍ତ ସ। ଦନ୍ତ ସ। ମଝିଟାକେ ଚିରି ଦେଲୁ ଘେ। ହଁ, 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 ହଁ। ହେଥିର୍ ଲାଗି 300 ଭଲ୍। 300। 300 ବେଲେ ବୁଝି ନି ପାରଲି। ଆରିଡିଂ କ୍ଲାସ ମେ ମେ। ଆରିଡିଂ କ୍ଲାସ ମେ ମେ। ଆରିଡିଂ କ୍ଲାସ ମେ ମେ। ମେ ମେ ବୋଲେ, ଓହୋ, ଜାନଲି ଇହାଯନ୍। କାଣା? ଛେଲ୍ ଚରାସୁ। ହଁ। ହେଥିର୍ ଲାଗି 300 ପଢ଼ିଛୁ ମୋର୍ ବୁଆ। ହଏ, ହଏ। ଆରେ ବେଟା, 100ରୁ 20 କାଟିଦେଲେ କେତେ ରହେବା? 100ରୁ, ଓହୋ, ତମେ ସେ 80 ବର୍ଷ। 80 ନି ବୋଲବୁ ବେଟା, ଫସି ଯିବୁ। କେନ୍ତା? ନାଇଁ ବୋଲବୁ ଆରୁ। କେନ୍ତା? ଆରେ ବାବୁ, ସେ କାଲେ ଯୁଗେ ଥିଲେ ଆମର୍ ବାବୁ ଅଜା ମାନେ। ହଁ। ଯେ କନ୍ଦା କୁଡ଼ି କୁଡ଼ି ସିଝେଇ କରି ଖାଉଥିଲେ, ମଉଲ ସିଝେଇ ସିଝେଇ ଖାଉଥିଲେ। ହଁ। ଇ କଲି ଯୁଗିଆ ଗୌର ମାନକେ ଦେଖବୁ ବୋଲେ ନି କେଁ? ହଁ। 80ରୁ ଶୂନ ଖାଲି ଘୁଚେଇ ଦେ ରେ ବେଟା। ବୋଲେ 8 ବର୍ଷ ଇଟା ବୁଦ୍ଧି ପାଇଲ। 8 ବର୍ଷ ବୁଦ୍ଧି ପାଇଲେ ନ। ଠିକ୍ ଅଛେ। ଆରେ ଗୌର ବୋଇଲେ? ହଁ, ଗୌର ବୋଇଲେ ହେଇ ନି ପାରେ ଅବଧାନେ। ହଁ। ଅନେକ ପ୍ରକାର ଗୌର ଅଛନ୍। ଅନେକ ପ୍ରକାର ବୋଇଲେ? ଗୌର ମଧ୍ୟରେ ନାଗ କି ବାଘ ବୋଇଲା। ହଁ। ନାଗ ସେ ଗୌର ଗୌର କି ବାଘ ସେ ଗୌର ଗୌର। ଲେରିଆ, ଝରିଆ, ଧମନା, କୁଲିଆ ଇତ୍ୟାଦି ଇତ୍ୟାଦି ଯେତେ ରେ ବାବୁ, ସବୁ ମୋର ପଛରଟା। ଆର୍ ତମେ ଯେ? ଆମେ ହଉଛେ ମଗଧା ଗୌର ଆଘରଟା। ପଛରଟା। ଆଘରଟା ରେ। ଅବଧାନେ। ହେନ୍ତା ନାଇଁ ହେଇପାରେ। ହଁ। ତମର ବୁଆ କକା କେତେ ଭାଇ? ଅବଧାନେ, ମୋର ବୁଆ କକା କେତେ ଭାଇ ବୋଲଛ? ହଁ। ଆରେ ବାବୁ, ମୁଟ୍ରୁ ମୁଟ୍ରୁ ଦୁଇ ଭାଇ। ହଁ, ଦୁଇ ଭାଇ। ଦୁଇ ଭାଇ। କିଏ ବଡ଼? ମୋର ବୁଆ ନୁ ମୋର କକା ବଡ଼। ଏ ବେଟା। ଶଲା, ତୋର ବୁଆ ନୁ ତୋର କକା କେନ୍ତା? କେନ୍ତା କରି ବଡ଼ ନି ହେବା? କେନ୍ତା କରି? ଯେନ୍ତା କି ହେନ୍ତା କୁକୁରା ମାଲେ ମାନ୍ତା। ହଁ। ଯାର ବୁଡ଼ା ତାର ମାର, କପା ଫୁଟେ ଭାର ଭାର, ବିନ୍ ପଇସା ବଜାର ଯିବୁ, ପଲ୍ଲା ପଲ୍ଲା ମର ଖାଇବୁ। ଯାର ଖାଇବୁ ତାର ଗାଇବୁ ବଏଲା। ଠୁକୁର ଠାକୁର ଟହିଆ ଟିକେ ବାରେଷ୍ଟେ। ହଁ। ଆର୍ ସବୁବେଲେ ଗର୍ଜନିଆ ପିଲାର ବୟସରାଟେ ବଏଲା। ହଁ, ହଁ, ହଁ। ଆରେ ବାବୁ, ମୋର ବୁଆ ତ ମୁଠାଡ଼କିଟା, ଲିଡ଼ପିଟିଆଟା, ମୋର ଭଲିଆ ଝାଟି ଲିଞ୍ଜିଆଟା। ହଁ। ହେଁ? ମୋର କକା ତ ଇହା ନାଦା ଥାଲା ବାବୁ ବୋଲେ ମହୁଲ ମୁନ ଭଲିଆଟା। ଆରେ ଉଚାରେ କେ ନିଚାରେ ନି କହେବା। ଓ, ଉଚାରେ ନେସେ କି ନିଚାରେ ନେସେ ବୋଲଛ? ନାମ ଅନୁସାରେ କିଏ ବଡ଼? ନାମ ଅନୁସାରେ ବି ଯଦି ଦେଖବା ବୋଲେ ମୋର ବୁଆ ନୁ ମୋର କକା ଏକା ବଡ଼ ହେବା। କେନ୍ତା? କେନ୍ତା ବୋଲଛ? ହଁ। ମୋର ବୁଆ ନାଁ ହେଲା ମଡ଼ିଆ। ମଡ଼ିଆ। ଏଡ଼କିଟା। ହଁ। ଯାଇ ପଡ଼ିଯିବା, ତାଇଁ ସରିଯିବା, ନୁଲେ ଖୋଜିଲେ ବି ନି ମିଲବା। ହଁ, ହଁ, ହଁ। ମୋର କକା ନାଁ ହେଲା ନଡ଼ିଆ। ହଁ। ମଡ଼ିଆ ବଡ଼ କି ନଡ଼ିଆ ବଡ଼ ରେ କନିଆ? ବେଟ୍! ଶଲା, କନିଆ ବୋଇଲୁ ଫେର୍। କମିଆ ବୋଇଲେ ହୋ। ଓ, ହେନ୍ତା ନି ବୋଲତି। କମିଆ ବୋଇଲେ। ଅବଧାନେ। ତମର ଘରେ କେତେ ଭାଇ ଅଛ? ଆମର ଘରେ କେତେ ଭାଇ ଆସ ବୋଲଛ? ରହସ୍ୟ ମତରେ ଯଦି ଦେଖମା ବୋଲେ ଆମର ଘରେ ସାତ ଭାଇ ଆସୁଁ। ଆର୍ ଟିକେ? ପୁରାଣିକ ମତକେ ଯଦି ଯିମା ବୋଲେ ଏକ ରେ ବୋଲା ବିଶିକେଶନ ଉଷ ଫଲ ମୁଇଁ ଗୁଟେ ନ। ଆରେ ଟିକେ ରହସ୍ୟ ମତରେ ଯିବାକେ ପଡବା। ରହସ୍ୟ ମତରେ ଯିବାକେ ପଡବା। ସାତ ଭାଇ ମାନଙ୍କର ନାଁ ଟିକେ କହେବାକେ ନାଁ ମାନେ ଟିକେ କହେବାକେ ପଡବା। ହଁ। ତାହେଲେ ଏକ କର। ଆଏ? ଏକ କର। ଏକ କରମି? ହଁ, ଏକ କର ହୋ। ହରେ ଶଲା, ଏତ୍କି ଲୁକାବାକା ମତେ ଏକ କରେ କରୁଛୁ। ଏତ୍କି ଲୁକାବାକା ବୋଲେ କାଣା ତ? କାଣା ସେ ଏକ କର ବୋଇଲୁ? ତୋତେ ଆର୍ ବୁଝେଇ ନି ପାରେ ନ ଗୋ ବୁଆ। ଶଲା, ଏକ କର ବୋଇଲା ବେଲକେ ମତେ ଭିଡ ହଉଛେ ଇଆଡ଼େ। ଭିଡ ହେବା ତୋତେ, ଇଠାନେ ଏକ କରବୁ ଯେ ଏତ୍କି ଲୋକ୍ ଦେଖୁଥିବେ, ତୋତେ ଆର୍ କାଣା ଛାଡ଼ବେ କେଁ? ବୋଇଲେ? ତୋତେ ତ ବସ୍ତା ମାଡ଼େ ଖାଲି ଚପଲ ଘିନି କରି ଦେବେ। 3 ବରଷ ଘିନବା। 3 ବରଷ ଘିନବାର ନି ପଡ଼େ ନ। ହଁ, ହଁ, ହଁ। ହେନ୍ତା ନେ ସେ ତୋର ଥୁତନା ଥି ଏକ କର ବୋଇଲି। ଆଁ? ଥୁତନା ଥି। ଥୁତନା ଥି? ହଏ। ଥୁତନା ଥି କେନ୍ତା କରି ଏକ କର? ଟୁଣେ ଏକ କର ରେ ବେଟା। ଠିକ୍ ଅଛେ, କହ। ଏକ ବୋଇଲେ ବୁଝି ନି ପାରଲୁ କେଁ? ଆଁ? ଏକ ଏକ କ, ଦୁଇ ଏକ କ, ତିନି ଏକ କ, ଅଙ୍କ ରେ ବେଟା। ଅଙ୍କରେ ନି କହେ। ହେଥି ଲାଗି ଏକ କର ବୋଇଲି। ଠିକ୍ ଅଛେ, କହ। ତାହେଲେ କହେମି। ହଁ। ଆରେ ଗୁଟେ କନା ହେଲା ଚୁଲଚୁଲିଆ। ଏକ। ଗୁଟେ କନା ହେଲା ମୁଲିମୁଲିଆ। ଦୁଇ। ଗୁଟେ କନା କକପାନା। ଆଁ? ଗୁଟେ କନା ଘିଚାଟନା। ର, ର। ଭ୍ୟାକସିନ୍। ଅବଧାନେ। ଆଁ? ମିଥୁନ। ଅବଧାନେ। ଆଁ? ସେ ମୋର ମିଥୁନ ଭାଇ। ଆରୁ? ଏବଂ ଶ୍ରୀତମ ଭାଇ। ହଁ। ଚନ୍ଦ୍ରସେନା କଲାରେ ମନମୁଗ୍ଧ ହେଇକରି, କୁର୍ତ୍ତ କୁର୍ତ୍ତ ହେଇକରି ରେ ବାବୁ। ହଁ, ହଁ। କେତେ ଗୁଟେ ଖୁଚି ଦେଲେ ଭାରତ ମୁଦ୍ରା ଯେ ଜାନି ତ ନି ପାରଲି। ହଁ। ତ କାଣା ସେ ଭାଇମାନକେ କହେମି ଜାନଛୁ? ସେ ଭାଇମାନେ ଯଦି ବିହା ବରପନ ନି ହେବା, ହଁ। ଯଦି ଠେଙ୍ଗୁଆ ଅଛନ୍ ତାର୍, ହଁ। ବୋଇଲେ ଆମର ବାଇରୀ ନନୀର ଭଲିଆ ଟୁକେଲ ଗୁଟେ ମିଲୁ ବୁଲାନ୍ ଦେଖବାର। ହରି ବୋଲ। ଆଉ ପ୍ରେମ ସେ। ହରି ବୋଲ। ସେ ମୋର ଭାଇର ଚଲା ବାଟରେ ପୁଷ୍ପ ବୃଷ୍ଟି ହୋ ବୁଲାନ୍ ଦେଖବାର। ହରି ବୋଲ। ଆର୍ ଥରେ ବୋଇଲା। ହରି ବୋଲ। ଆରେ ବାବୁ, ଗୁଟେ କନା ହେଲା ଚୁଲଚୁଲିଆ। ଏକ। ଗୁଟେ କନା ହେଲା ମୁଲିମୁଲିଆ। ଦୁଇ। ଗୁଟେ କନା ହେଲା କୋକପାନା। ଏ ମା ଗୋ। ଗୁଟେ କନା ଘିଚାଟନା। ଗୁଟେ କନା ତନା ଘନା। ଗୁଟେ କନା ବହଲ ଚନ। ଏ ବୁଆ ଗୋ। ମୁଇଁ ବୀରପୁର ଚଟିଆରେ ବେଟା ଚନ୍ଦ୍ରସେନା। ମାଇଟା। ହେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର। ହଁ। ହି ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ହି ଗୁଣୀ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ ନଗତ ବହେ ନମସ୍ତେ ପଞ୍ଚଦେବତା। ଚଂ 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 ରାସା ଚକିତ ଚାଚରା ଶୁଭ୍ରକେଶା ଜଂ ଜଂ ଜଗତ ମାତା। ହଁ। ଯୋଗିନୀ ଜଗହିତା ଗୋ। ଯୋଗିନୀ ଜଗରୂପା ଡଂ ଡଂ ଡାକା ହାକା ପ୍ରହାକା ରଂ ରଂ ରକ୍ତ ବର୍ଣ୍ଣ ରୁଧିର ମଣି ମଜଙ୍ଗ। ହଁ। ପାତୁ ମାಂ ଦେବୀ ଦୁର୍ଗେ। ଅବଧାନେ। ଅବଧାନେ। ଆରେ ଭାଇ, ଲାଲ ଲାଲ ଧଲା ଧଲା କଲା କଲା ଇଟା କାଣା ଦିଶୁଛେ ବୋଲଛେ? କେନ୍ଟା ଇଟା? ଇ ଲାଲ ଲାଲ ଧଲା ଧଲା କଲା କଲା ଯେନ୍ ଦିଶୁଛେ। ଏ ବୁଆ, ଏଟା ସବୁ ଦେବତା ମାନେ, ଏଟା ଦେବତା। ଇମାନଙ୍କର କାମ କବାର କାଣା ଗୋ ବୁଆ? ଆଁ? ଇମାନଙ୍କର କାମ କବାର କାଣା ତୋର ଦେବତା ମାନଙ୍କର? କାମ କବାର ଆର୍ କାଣା? ଯେନିକେ ଗଲେ ସେନେ ଖାଉଛନ୍ ଆର୍ କାଣା? ଓ, ଯେନକେ ଗଲେ ସେନେ ଖାଉଛନ୍? ଆର୍ ଶୁଉଛନ୍। ଆର୍ ଶୁଉଛନ୍? ହଁ। ବୋଇଲେ ଏଟା ତମର କୁମ୍ପଥରେ ରଖିନି ପାଲ ଦେବୀ ଦେବତାକେ ଗାଁ ଗାଁ ବୁଲଉଛ? ଏଟା ଗାଁ ଗାଁ ବୁଲଉଛେଁ। ଯେ ଗୁଟେ କଥା ରେ ବାବୁ। କାଣା? ଗାଁ ଗାଁ ଯେନ୍ ବୁଲଉଛ ଦେବୀ ଦେବତାକେ, ହଁ। ଛୁଆ ମାନକେ ଚବରା ଅଫରା ନି କରନ୍ ତ? ନାଇଁ, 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 କାହାକେ ଚବା ଅଫରା ନି କରନ୍ ରେ ବାବୁ। ତାହେଲେ ଟିକେ ବାନ୍ଧିଥିମା ରେ ବେଟା। ବେ, ବାନ୍ଧବୁ କେ ବନ୍ଧନ କରବୁ? ଓ, ବନ୍ଧନ କରମା। ବନ୍ଧନ। ଆରେ ବାବୁ, ପ୍ରଥମରେ କେନ୍ ମା ଅଛନ୍? ପ୍ରଥମରେ ମା ମଙ୍ଗଳା ଅଛନ୍। ତାହେଲେ ଲାଗିଥିବ ବେଲା। ଆହା, ଜୟ ମା ସର୍ବ ମଙ୍ଗଳା। ମା ଗୋ ବନ୍ଧୁଚେ ସର୍ବ ନଙ୍ଗଳା ଗୋ, ବନ୍ଧୁଚେ ସର୍ବ ନଙ୍ଗଳା। ଶଲା ମଙ୍ଗଳା କି ନଙ୍ଗଳା ବେ? ଅବଧାନେ। ଆଁ? ତମର ବୁଝାମଣା ଫେଲ୍। କାଁ ହେଲା ଜି? ସବୁ ପୁରା ଫେଲ୍। କେନ୍ତା? ଆରେ ବାବୁ, ଯେତେବେଲକେ ମୁଇଁ ଆସଲି ସାରସମାଲକେ, ହଁ। କେତେ ବୁଆ, କେତେ ବବା, କେତେ କଡ଼ି, କେତେ ମା ଅଛନ୍, ସବକେ ଦେଖିକରି ରେ ବାବୁ ନିକେ ମୋର୍ ମାଇଣ୍ଡ ଖରାପ ହେଇଯାଉଛେ। ଏଇ! ମାଇଣ୍ଡ ଖରାପ ନାଇଁ ସେ। ହଁ। ତୋର ମାଇଣ୍ଡ ଟିକେ ଖରାପ ଅଛେ। ଓ, ମାଇଣ୍ଡ ଟିକେ ଖରାପ ଅଛେ। ମାଇଣ୍ଡ ଖରାପ ଅଛେ। ହଁ, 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 ବେଟା, ହଁ। କାଣା ଲେଖଲୁ ଭାଇ? ସୁଲେଶ୍ୱର ରେ ବେଟା, ହଁ, ହଁ, ଲଗା, ଲଗା, ଲଗା। ଆହା, ଜୟ ମା ସର୍ବ ମଙ୍ଗଳା, ମା ଗୋ ବନ୍ଧୁଚେ ସର୍ବ ମଙ୍ଗଳା ଗୋ, ବନ୍ଧୁଚେ ସର୍ବ ମଙ୍ଗଳା। ଆହା, ମୋ କଣ୍ଠ କବଲେ କର ତୁ ଖେଲା। ଆହା, ମୋ କଣ୍ଠ କବଲେ କର ତୁ ଖେଲା। ମୋ କଣ୍ଠ କବଲେ କର ତୁ ଖେଲା, ସର୍ବ ମଙ୍ଗଳା, ସର୍ବ ମଙ୍ଗଳା। ମାଗୋ ପଦ ଆସୁ ଅନର୍ଗେଲା, ସର୍ବ ମଙ୍ଗଳା। ଅବଧାନେ। ହଁ। ଟିକେ ଟିକେ ଲଟକୁଛେ ଗା। କାଣାକେ ଲଟକିଲା? କାଣା ବୋଲଛୁ, ବେରେକ୍ ରେ ବେଟା। ଏ ବୁଆ, ବ୍ରେକ୍ କେନେ ତିଆରି ଥିଲୁ? ଏ ବେଟା, ଇଟା କାଚରଟା ନେସେ, ମାଟିରଟା ନେସେ, ଲୁହାରଟା ନେସେ କି ଷ୍ଟିଲରଟା ନେସେ? ହଁ, କାଁ ଥିରଟା? ଇଟା ନିଜର ଶରୀରଟା ରେ ବେଟା। ଡିସ୍କ ବ୍ରେକ୍ ବର, ଚମଡ଼ାଟା। ଡିସ୍କ ବ୍ରେକ୍ ରେ ବେଟା, ଇଟା ଚମଡ଼ାଟା। ହଁ, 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 ହଁ। ହେଁ? ହଁ। ଆରେ ବାବୁ, ଇଟା ଗଲେ ମା ମଙ୍ଗଳା। ଇଟା ମଙ୍ଗଳା ପଲେଇ ଗଲେ। ତାରପରେ ଆସିଗଲେ କେନ୍ ମା? କ୍ଷେତ୍ରପାଲ। ଆହା, ଜୟତୀ କ୍ଷେତର ପୁଆଲ, ମା ଗୋ ଜୟତୀ ଗୁଡାର ପୁଆଲ ଗୋ, ଜୟତୀ ବାହଲର ପୁଆଲ। ଦେଖବୁ ବେଟାକେ କୁଟି ଦେମି ଯେ କାହିଁ ନି ବାଜେ। ବୋଇଲେ? ସୁକାଲାରେ ଗୁଟା ଗୁଟା। ଶଳା ତତେ କ୍ଷେତ୍ରପାଲ ବୋଇଲି ସିନା, ଆର୍ ଖେତର ପୁଆଲ, ଗୁଡାର ପୁଆଲ ବୋଇଲି। ଅବଧାନେ, ତମର ବୁଝାମଣା ସବୁ ଫେଲ୍। କେନ୍ତା? ଆରେ ବାବୁ, କଥାରେ ଅଛେ। କାଣା ଅଛେ? ପାଲାକେ ପଟି। ହଁ। ଦଣ୍ଡୁଆକେ ପୁଆଲ। ହଁ। ଆର୍ କୀର୍ତ୍ତନିଆକେ ବେଲା? ପତର ଫଡ଼ି ଗୁହାଲ। ପତର ଫଡ଼ି ଗୁହାଲ ବେଲା। ହଁ, ହଁ, ହଁ। ଆରେ ବାବୁ, ଏନ୍ତା ନାଇଁ ସେ। ହଁ। ଯଦି ଆମର ସାରେସମାଲର ଆଜ୍ଞା ମାନେ, ହଁ। ଯଦି ପାଲା ପାର୍ଟିଟେ ଯଦି ଡାକିଥିତେ, ହଁ। ପାଲା ପାର୍ଟିରେ କେତେ ଜଣ ଆଏସନ୍? ପାଲା ପାର୍ଟି ଅତି କମରେ ହେଲେ ଗୁଟା ପାଞ୍ଚେ। ହଁ। ପଟି ଦିଟା ଦେଇ ଦିଅ, ଜଲଦି କରି ଖାରବାବୁ ମାଗବେ, ପାଲା କରବେ ବଲବେ। ହୟ, ହୟ, ହୟ। ଆର୍ ଯଦି ଗୁଟେ ବୈଠକି ପାର୍ଟି ଯଦି ସାରେସମାଲର ଆଜ୍ଞା ମାନେ ଯଦି ଡାକିଥିତେ, ହଁ। କେତେ ଜଣ ଆଏସନ୍ ରେ ବାବୁ? ବୈଠକି ବେଲେ ତ 30-40 ଜଣ ଆଏସନ୍ ବୋ। କେନ ପାଇବେ ହେଡ଼କି କ୍ୱାର୍ଟର? ହଁ। ଢୁକେଇ ଦେ କାହାର ବଲଦ ଗୁହାଲକେ, ନାହେଲେ ପତର ଫଡ଼ିକେ ବେଲା। ହଁ, ହଁ, ହଁ। ହେଁ? ହଁ। ଆର୍ ଯେ ଦଣ୍ଡୁଆ ମାନେ ଆଇଛ କେତେଟା ରେ ବାବୁ? ଦଣ୍ଡୁଆ ମାନେ ଆମେ 12-13ଟା ଆଇଛୁ। 12-13ଟା ଆଇଛ। ହେଥିର୍ ଲାଗି ଦେଖିଲେ ଆଜ୍ଞା ମାନେ, ଦେଖୁନ୍, ଦେଖୁନ୍, ଶୀତ୍ ମାସ ପଲେଇ ଆଇଲାନ। ହଁ। ଦଣ୍ଡୁଆ ମାନେ କେନ୍ତା କରି ବସିକରି ବଜାବେ, କେନ୍ତା କରି ନାଚବେ ବୋଇଲେ। ହୟ, ହୟ। ହେଥିର୍ ଲାଗି କସି କରି ବୁଝାଟେ ବେନ୍ଥିସି ବୋଇଲି ରେ ବେଟା। ଓହୋ, ପୁଆଲ ଦୁରା ଆନିଦେଲେ ବଲ। ହଏ। ଠିକ୍ ଅଛେ, ଠିକ୍ ଅଛେ। ଆହା, ଜୟ ମା କ୍ଷେତର ପାଲ, ମା ଗୋ ବନ୍ଧୁ ଚାଏ କ୍ଷେତର ପାଲ ଗୋ, ବନ୍ଧୁ ଚାଏ କ୍ଷେତର ପାଲ। ବେକରେ ଦେମି ମୁଇଁ ଅରଖ ମାଳ। ଏ ଗଲାରେ ଦେମି ମୁଇଁ ଅରଖ ମାଳ। ଗଲାରେ ଦେମି ମୁଇଁ ଅରଖ ମାଲ, କ୍ଷେତର ପାଲ, କ୍ଷେତର ପାଲ। ମାଗୋ ତୋର ସାଙ୍ଗେ ଲାଡ଼ ଗେଲ କ୍ଷେତର ପାଲ। ହଁ। ହଁ। ବାପୁ ମଜା କରୁଛ ଯେ ରେ। କାଣା? ସକାଲ କହୁନୁ ବାପୁ ହେ। ହଁ, ହଁ, ହଁ। ଜାନବ। ହଁ। ଅବଧାନ ଇଟା ଗଲେ କ୍ଷେତ୍ରପାଲ ମା। ଇଟା କ୍ଷେତ୍ରପାଲ ପଲେଇ ଗଲେ। ତାରପରେ 3 ନମ୍ବରରେ ରହିଲେ କେନ୍ ମା? କାଲିକା ବୁଢ଼ୀ। ତାହେଲେ ଲାଗିଥିବ ହେଲା। ହଁ, ହଁ। ଆହା ଜୟତୀ କାଲିର ବୁଢ଼ୀ, ଓ ଗୋ ଜୟତୀ ପରଦିନର ବୁଢ଼ୀ ଗୋ, ଜୟତୀ ଚାହାଦିଆ ବୁଢ଼ୀ। ବାସ୍! ଶଲା କାଲିର ବୁଢ଼ୀ, ପରଦିନର ବୁଢ଼ୀ ବୋଇଲି କାଁ ତତେ? ଆ, ଇଆଡ଼େ ଆ। କାଁ ହେଲା? ଇଆଡ଼େ ଆରେ ପୁଅ। କାଁ ହେଲା? ଶୁନ୍ ତ। ହଁ। ସାରସମାଲକେ ଯେତେବେଲେ ଆଇଲି ଗା, ହଁ। ମୋର୍ ଆଇଟେ ଥିଲା। ହଁ। ଗର୍ଜନିଆ ମୋର୍ ନାତି ଆଇଛେ ବୋଲିକି ଲାଲି ଚାହା କପେ ଦେଇଥିଲା। ହଁ। ସେ ବୁଢ଼ୀକେ ସୋର୍ ଲାଗିଗଲା। ଆଦେ ସେ ବୁଢ଼ୀ ବଇଛେ ଦେଖ। ହେନ୍ତା କେଁ? ଆଗେ ଆଗେ ବସିଛେ। ଓହୋ, ହେନ୍ତା ନାଇଁ ସେ। ହଁ। ହେଟା ଆମର୍ ଦଣ୍ଡ ନୃତ୍ୟର ଶ୍ରେଷ୍ଠ ଦେବତା ହଉଛେ କାଲିକା ମା ବଲ। କାଲିକା ମା। ବୁଢ଼ୀ ବୋଲି ଦେଲ ଯେତେବେଲେ ସେ ମୋର୍ ଆଇକେ ସୋର୍ ଲାଗଲା। ନାଇଁ, ନାଇଁ, ନାଇଁ। ଆହା, ଜୟ ମା ଦକ୍ଷିଣ କାଲି, ମା ଗୋ, ବନ୍ଧୁ ଯା ଦକ୍ଷିଣ କାଲି ଗୋ, ବନ୍ଧୁ ଯା ଦକ୍ଷିଣ କାଲି। ତୋର ବାସରେ ତୋର ଗୁଡ଼ି। ତୋର ବାସରେ ତୋର ଗୁଡ଼ି। ତୋର ବାସରେ ତୋର ଗୁଡ଼ି। ତୋର ବାସରେ ତୋର ଗୁଡ଼ି ଦକ୍ଷିଣ କାଲି, ଦକ୍ଷିଣ କାଲି। ହେ ମାଗୋ ପଦ ଆସୁ ଘିଡ଼ି ଘିଡ଼ି ଦକ୍ଷିଣ କାଲି। ଏ ବାବୁ, ମା ମାନେ ତ ନି ଶୁନଲେ। ହଁ। କେନ୍ତା କର୍ମା ବୋଲଛେ? ଯଦି ମା ମାନେ ନାଇଁ ଶୁନଲେ ବେଲେ ଆଗକେ ଗତି କରବା। ଆଗକେ ଗତି କରବାକେ ପଡବା। ଆଗକେ ଗତି କରବା। ବାବୁରେ, ଗୁଟେ କଥା। କାଣା? ମୋର୍ ଭାର୍‌କେ ଟିକେ ଯଦି ରଖିଦେତା ମୋର୍ ସଡୁ ଘର୍ ନେ। ହଁ। ବେଲେ ଭଲ୍ ହେତା ବୋଲଛେ। ତମର ଭାର୍? ହଏ। ଏଥି କାଁ କାଣା ଆନିଛ ହୋ? ସାରେସ୍ ମାନେ ମୋର୍ ସଡୁ ମାନେ ଚାରଟା ଅଛନ୍। ଆଚ୍ଛା। ଏଥି କାଣା ଆନିଛ ବୋଲଛ? କାଣା ଆନିଛ? ଆରେ ବାବୁ, ଆଘରଟା ଅଛେ ଗୁରସ୍। ହଁ। ଇଟା ଯେତେ ଦେବୀ ଦେବତା ଲାଗି, ଆରୁ? ଆଉ ନର ନାରୀ ଲାଗି। ଆର୍ ପଛ୍ ଆଡ଼ଟାରେ ବାବୁ ଆନିଛେ ସବୁ ଗୁହୁରସ୍। କାଁ ରସ୍? ଗୁହୁରସ୍। ହେ! ତ ଢୁଲିଆ ପାଲିଆ ଲାଗି ରେ ବେଟା। ଓହୋ, ହେନ୍ତା କେଁ? ହେ। ବୋଇଲେ ଥୁଇ ଦେ, ସେ ଆଡ଼େ ଥୁ। ଥୁଇମା, ମୋର୍ ସଡୁ ଘରନ ଥୁଇଦେମା। ତମର୍ ସଡୁ ଘରନ ଥୁ। ହେଁ? ଓ ଧାନୀ। ଓ! ଆରେ ବାବୁ, ମା ତ ନି ଶୁନଲେ। ହଁ। ବାପାକେ ଟିକେ ଡାକମାକେ ବୋଲଛେ। ବାପାକେ ଡାକବାକେ ପଡବା। ତାହେଲେ ତମର ସାନଟାକେ ଟିକେ ଧର ଜଲଦି କରି। ହଁ, ହଁ। ତା ନା ନା, ତା ନା ନା, ତା ନା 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 ନା, ତା ନା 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 ନା, ତା ନା ନା ନା। ହଁ। ଆହୋ ଗଣେଶର ପାର୍ବତୀ କୁମର, ଆହୋ ଗଣେଶର ପାର୍ବତୀ କୁମର, ଆକୁଲେ ଡାକୁଛି ଘେନ ଜୁହାର। ଆହୋ ଗଣେଶର ପାର୍ବତୀ କୁମର, ଆହୋ ଗଣେଶର ପାର୍ବତୀ କୁମର, ଆକୁଲେ ଡାକୁଛେ ଘେନ ଜୁହାର। ହଁ। ହରବର ହେଲେ ତ ନି ହୁଏ। ହଁ। ହେଥିଲାଗି କଥାରେ ଅଛେ। କାଣା ଅଛେ? ଧୀର ପାଏନ୍ ପଥର କାଟେ। ହରବର ନାଇଁ ହେବୁ, ଆଣ୍ଠୁଗଣ୍ଠ ଫାଟେ ବଏଲା। ହରବର ହେଲେ ଆଣ୍ଠୁଗଣ୍ଠ ଫାଟସେ। ହଁ, ହଁ। ଧୀର ସ୍ଥିରରେ ଯଦି ଯେନ୍ କାମ କର୍ମା, ପ୍ରମାଦ ନ ପଡ଼େ ଭଲେ ବଏଲା। ହଁ, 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 ହଁ। ଆରେ ବାବୁ, ଧୀର ସ୍ଥିରରେ ଯିବାର୍କେ ପଡ଼ବା। ହଁ, ହଁ। ହେଁ? ହଁ। ଭଗବାନଙ୍କର ତୁଷ୍ଟିକେ କରିଦେମା। ବେସ୍। ଧୀରେ ଧୀରେ ଆଗକେ ବଢ଼ବାର୍କେ ପଡ଼ବା। ଆଗକେ ଗତି କରିଦେମା। ନି ଧନୀକୁ ଧନ, ଅନ୍ଧକୁ ନ ଜନ, ନି ଧନୀକୁ ଧନ, ଅନ୍ଧକୁ ନ ଜନ, ଦେଉଅଛ ତୁମେ ହେ ଗଜାନନ। ନି ଧନୀକୁ ଧନ, ଅନ୍ଧକୁ ନ ଜନ, ନି ଧନୀକୁ ଧନ, ଅନ୍ଧକୁ ନ ଜନ, ଦେଉଅଛ ତୁମେ ହେ ଗଜାନନ। ଆକୁଲେ ଡାକୁଛି, ବିକୁଲେ ଡାକୁଛି, ଆକୁଲେ ଡାକୁଛି, ବିକୁଲେ ଡାକୁଛି, କାରେ ହେଲେ ବାବା ଦୟା କର। ଆଜ୍ଞାମାନେ ବି ହରବର ହଉଛନ୍। ହଁ, ହଁ, ହଁ। ସମୟ କାହାକେ ଅପେକ୍ଷା ନି କରେ। ନାଇଁ କରେ। କଥାରେ ଅଛେ ରେ ବାବୁ। କାଣା ଅଛେ? ଆରେ ଗୁଡୁ ମୁଡ଼େ ପାଠ। କଉଡ଼ି ମୁଡ଼ି ହାଟ। ବିନ ପଇସା ବଜାର ଯିବ। ଆରେ ପଲ୍ଲା ପଲ୍ଲା ମାର ଖାଇବ। ଗୁରୁ ନ କଲେ ହେ ଅର୍ଜୁନ। କାହିଁ ପାବୁ ସତ ଜ୍ଞାନ ବଏଲା। ହେଁ? ହଁ, ହଁ। ଆରେ ବାବୁ, ଗୁରୁ ପରିଚୟ ଟିକେ ଲାଗିଥିବାର କଥା। ହଁ, ହଁ। କେନ୍ତା ପତ୍ରେ ଯିମା? କେନ୍ତା ପତ୍ରେ ଯିମା? ଟିକେ ନୂଆ ହିସାବେ ଯିମା? ହଁ, ହଁ, ହଁ। କି ଯେନ୍ତା କହୁଥିଲା ହେଥିରେ ଯିମା? ଯେନ୍ତା ଗଲେ ହେବା। ଟିକେ ଚେଞ୍ଜ କର୍ମା ଟିକେ। ହଁ, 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 ହଁ। ହେ ଗୁରୁ ବୋଲି କରି ଦୁଇଟି ଅକ୍ଷର, ଆରେ ସଂସାର ମୋହେ ଧରେ ସାର, ସଂସାର ମୋହେ ଧରେ ସାର। ଗୁରୁ ବୋଲି କରି ଦୁଇଟି ଅକ୍ଷର, ଗୁରୁ ବୋଲି କରି ଦୁଇଟି ଅକ୍ଷର, ସଂସାର ମୋହେ ଧରେ ସାର, ସଂସାର ମୋହେ ଧରେ ସାର। ଖାଲି ଗୁରୁ ବୋଲିଦେଲେ ନି ହୁଏ। ହଁ? ଆକ୍ଚୁଆଲି ପ୍ରଥମ ଗୁରୁ କିଏ? କିଏ? ଭଲସେ ଶୁଣୁଥିବୁ। ହଁ, ହଁ। ଏଁ? ହଁ। ହେ ଗୁରୁ ମାତା ଗୁରୁ ପିତା।